ଆରେ ପୁଲିସ୍ ବାବୁ କେନ୍ତା ଖାନା ବାଢୁଛନ୍, କାଣା ହଉଛେ କେଁ? ସୋ ହେଲୋ ଗାଇସ୍, ଜୟ ଜଗନ୍ନାଥ। ଆମେ ମାନେ ସମସ୍ତେ ପଲେଇ ଆଇଥିଲୁ ଏଇଟା ଖୁଡ଼ି ଘରକେ। ଆଉ ମୋର୍ ମା ବଡ଼ ମା ମାନେ ଯେନେ ଥିବେ, ହେନେ ଯଦି କଥାବାର୍ତ୍ତା ନାଇଁ ହେବା, ଏଇଟା ଚଲବା କେଁ? ତାପରେ ଯେହେତୁ ମୋ ନାନୀ ପଲେଇ ଆଇଥିଲା, ତ ମୋର୍ ଥି କେତେ ଅନ୍ୟାୟଟେ କରିକରି ଆମେ ଦେଖୁନ୍ ତ କେନ୍ତା ଏକଲା ଏକଲା ଫଟୋ ହଉଥିଲେ। ତାପରେ ମା ବଡ଼ ମା ମାନେ ସମସ୍ତେ ଆନି ଆଇଥିଲେ ଆମର୍ କଲଶ ସ୍ଥାପନା ଲାଗି କଲଶ, ଦୀପ, ଧୂପ, ଚନ୍ଦନ, ଚାଉଳ ସବୁ ଇତ୍ୟାଦି ଇତ୍ୟାଦି। ତାପରେ ଆମର୍ କଲଶ ସ୍ଥାପନା ହେଇଯାଇଥିଲା, ମୋର୍ ମା କରିଦେଇଥିଲେ। ଝୁଟିଟା ବି ଯିଏ କାଟିଥିଲା ବହୁତ ହି ସୁନ୍ଦର ହେଇଥିଲା। ସୋ ଗାଇସ୍, ମୁଇଁ ତ ଆପଣଙ୍କୁ ଇଟା ନୁହେଁ କହେଁ ଯେ କାଏଁ ତିଆରି ହେଦିନ ଚାଲୁଥିଲା, ତ ମୋର୍ ଭିଡିଓକେ ବିନା ସ୍କିପ୍ କରି ଦେଖବେ ବେଲେ ସିନା ଜାନିପାରବେ। ହେଦିନ ଯେନ୍ ବତରେ ପାଗଟା କରିଥିଲା, ତ ବାପରେ କୁଟି ଦେବା ବର୍ଷା ବି ଲାଗୁଥିଲା। ଛୁଆ ମାତ୍ରକେ ଆମେ ଦୌଡ଼ବା କୁଦବା ଥି 108 ଜଣ, ତାଙ୍କୁ ଆମେ ଅଟକେଇ ପାରମା କେଁ? ତ ଦେଖୁନ୍ ଆମର୍ ଇଟା ରିତ୍ ବାବୁ କେନ୍ତା ଖେଲୁଥିଲେ। ତାପରେ ଆସିଯାଇଥିଲା ଆମର୍ ଅପେକ୍ଷାର ବେଲା ସରିଯାଇଥିଲା ନ, କାଏଁ କି ଆସିଯାଇଥିଲେ ଆମର୍ ସିକୁ ବାବୁଙ୍କର ଶଶୁର ଘର ଲୋକ୍, ଯେନ୍ ମାନେ କି ଆମର୍ ଆୟୁଷ ବାବୁକେ ଦେଖବାର୍ ଲାଗି ଆଇଥିଲେ। ତ ଦେଖୁନ୍ ମୋର୍ ମା ଆଉ ବଡ଼ ମା କେନ୍ତା ହିସାବରେ ତାଙ୍କୁ ବନ୍ଦାପନା କରି କରି ଭିତରକେ ଢୁକଉଥିଲେ। ଯେହେତୁ ମୋର୍ ଦାଦାର କେନ୍ସି ଏଙ୍ଗେଜମେଣ୍ଟ କି ରିଙ୍ଗ ସେରିମନି ହେନ୍ତା କିଛି ହେବାର୍ ନି ଥାଇ, ସିଧା ବିହାଘର ହେବା, ତ ସେଥିର୍ଲାଗି ଆମର୍ ବହୁର ଘରର୍ ଲୋକ୍ ଏକାଥରକେ ସମସ୍ତେ ଆସିଯାଇଥିଲେ, ଯେହେତୁ ଆଉ ତ ଆସବାର୍ ନି ନ। ତ ଦେଖୁନ୍ କି ଏମାନେ ମାନେ କିଏ କିଏ ଆନ୍ ଆଉ କେନ୍ତା ହିସାବରେ ଆମର୍ ସ୍ୱାଗତ କରାଯାଉଥିଲା। ସୋ ଗାଇସ୍, ଆମର୍ ଏତେବେଲେ ତକ୍ ବନ୍ଦାପନା ସରି ସାରିଥିଲା ନ। ଆଉ ଦେଖୁନ୍ ଯେ ମୋ ଦାଦାଙ୍କ ଶଶୁର ଘର୍ ବେଲେ କାଣା କାଣା ଆନିଥିଲେ। ଇଟା ଯେତେ ବି ଆପଣ ପେଟି ଦେଖୁଛନ୍ ନା, ଏଥି ଭରପୁର ମିଠା ଥିଲା। ଆଉ ଦେଖୁନ୍, ଏଇଟା ଗୋଟେ କଦଳୀ। ଇଟା ସରୁନ୍ ସରୁନ୍ ଯେହେତୁ ଆମର୍ ଜିଜୁ ପଲେଇ ଆଇଥିଲେ ନା, ତ ଆମେ ଶାଲୀ ମାନେ ଯେତେ ତାଙ୍କର୍ ସାଙ୍ଗେ ଟିକେ ଭେଟ୍ ଘାଟ୍ ହେଇଯାଇଥିଲୁ। ଭେଟ୍ ଘାଟ୍ ସରିଲା ପରେ ମା ବଡ଼ ମା ଖୁଡ଼ି ମାନେ ସମସ୍ତେ ମିଶିକରି ଇଟା ମାନେ ମୋ ଦାଦା ଘର୍ ଯାହା ବି ସାମାନ ପତର ଆଇଥିଲା ସବୁଟାକେ ଇଟା ବନ୍ଦାପନା ସରୁନ୍ ସରୁନ୍ ଆମର୍ କାକା ପିସା ମାନେ ଯେତେ ମିଶିକରି ଯେତେ ବି ସାମାନ ପତର ଆନା ହେଇଥିଲା ସେ ସବୁକେ ଧୁଆରିକି ନେଇଗଲେ ଘର୍ ଭିତରକେ। ଇଟା ଦେଖୁନ୍ ଆମର୍ କାକା। ଇଟା ସରୁନ୍ ସରୁନ୍ ଆମର୍ ସୁମନ ବାବୁ ବାପରେ ରେଡି ହେଇଥିଲେ ନାସ୍ତା ଦେବାର୍ ଲାଗି। ଆମର୍ ନାସ୍ତା ଥି ପାଇଁ ଥିଲା ହେଦିନ ସିଙ୍ଗଡ଼ା, ବରା, କଦେଲ ଏଣ୍ଡ ସ୍ପ୍ରାଇଟ୍। ସମସ୍ତେ ତ ମନା କରୁଥିଲେ ଖାଇବାର୍ ଲାଗି, କାହିଁକି ବହୁତ ଲେଟ୍ ହେଇଯାଇଥିଲା ନ, କିନ୍ତୁ ଆମର୍ ଅତିଥି ଚର୍ଚ୍ଚା କରବା ତ ଆମର୍ କର୍ତ୍ତବ୍ୟ। ଏତେ ଭିତରେ ମତେ ଲାଗିଥିଲା ଭୋକ୍, ସେଥିଲାଗି ଆମେ ମିଠା ଆଉ ସିଙ୍ଗଡ଼ା ବରା ଟିକେ ଖାଇ ନେଇଥିଲି। ତାପରେ ଦେଖୁନ୍, ଇଟା ହଉଛନ୍ ଆମର୍ ସୁଣ୍ଡିଟି ସୁଣ୍ଡିଟି ବହୁ। ତାଙ୍କୁ ଭେଟ୍ ହେଇ ସାରିଲା ପରେ ଷ୍ଟାର୍ଟ ହେଇଯାଇଥିଲା ଆମର୍ ଗୋଟେ ବଢ଼ିଆ ମିଟିଂଟେ, ଯେନ୍ଥିରେ କି ମୋର୍ ଦାଦାର ବିହା ଡେଟ୍ଟା ପୁରା ଫିକ୍ସ ହେଇଯାଇଥିଲା। ଆଉ ଇଆଡ଼ୁ ଦେଖିଲା ବେଲେ ଆର ରୁମ୍ ଥି ବସିଥିଲେ ଆମର୍ ଓମେନ୍ସ ମାନେ ଯେତେ, ଯେନ୍ଥିର୍ ଲାଗି କି ମୋର୍ ବଡ଼ମା ଆଉ ଖୁଡ଼ିକେ ଛାଡ଼ା ଯାଇଥିଲା, କାହିଁକି ସେମାନେ ବରହମପୁରିଆ ଲୋକ୍, ତ ସେମାନେ ହିଁ ତାଙ୍କୁ ସମ୍ଭଲେଇ ପାରବେ। ଇଆଡ଼େ ଦେଖିଲି ଯେ ଆମର୍ ତିନ୍ହି ମାତା ତ ଯେନ୍ ବତରେ କୁରକୁରି ଖାଉଥିଲେ ନି କୁହ। ଆଉ ଦେଖୁଛନ୍ ତ ଆମର୍ ଛୁନୁ ମାତାର ଷ୍ଟାଇଲ୍ କେତେ, ଏ ଖାଇକରି ବି ହାଏ କରିଦଉଛି। ସବୁ କିଛି ସରିଲା ପରେ ଆମର୍ ଆସିଯାଇଥିଲା ଲଞ୍ଚ ଟାଇମ୍। ତ ଆମର୍ ଇଟା ଦେଖୁନ୍ ସମସ୍ତେ ଖାନା କେନ୍ତା ଖାଉଥିଲେ ଯେ, ଆଉ ଆମର୍ ଖାନା ହେଦିନ ବହୁତ ହି ଟେଷ୍ଟି ଥିଲା। ମୁଇଁ କହେଲେ ସେଟା ଜାନିପାରବେ ଆପଣ? ଖାନାକେ କିଏ କେନ୍ ବତରର୍ ଖାଉଛନ୍ ସେଟା ଦେଖିଲେ ସିନା ଆମେ ଜାନିପାରମା ଯେ ଖାନା ହେଦିନ କେତେ ଟେଷ୍ଟ ଥିଲା। ତ ଦେଖୁନ୍, ହେଦିନ ମୋର୍ ବାପା ଆଉ ମୋର୍ ଦାଦା ଯେନ୍ ବତେ ଘିଚା ନଉଥିଲେ ନି କହୁନ୍। ଇଆଡ଼େ ସମସ୍ତେ ଖାଇଲା ବେଲକେ ମୁଇଁ ଗୋଟେ କଥାଟେ କହୁଛେ କି ମୋର୍ ଦାଦାର ଜବ୍ ବି ବହୁତ ଜଲ୍ଦି ହେଇଥିଲା ଆଉ ତାର୍ ବିହା ବି ବହୁତ ହି ଜଲ୍ଦି ହେଇଯାଉଛେ। ତ ସାଙ୍ଗମାନେ, ମୋର୍ ଦାଦାକେ NCC ଥ୍ରୁରୁ ଜବ୍ ମିଲିଥିଲା, ତ ଆପଣମାନେ ବି NCC ନଉନ୍। ଆଉ ଯାହାର ବି ସ୍ୱପ୍ନ ଅଛେ ପୁଲିସ୍ ହେବାର୍ କି ଏୟାରଲାଇନ୍ ଥି ଯିବାର୍, ମାନେ ମୁଇଁ ଏତେ କେନ୍ତା ଜାନଲି ଭାବୁଛନ୍, ମୁଇଁ ବି NCC ରେ ଥିଲି, ଖାଲି ହାର ମାନିଦେଲି, ହେଟା ଖାଲି ଅଲଗା। ଜୀବନ୍ ଥି କେବେ ବି ହାର ନି ମାନବାର୍ କଥା। ତ ଆପଣମାନଙ୍କର ଯଦି ଇଚ୍ଛା ଅଛି, ତାହେଲେ ସେ ଇଚ୍ଛାକେ ନିଶ୍ଚୟ ପୂରା କରୁନ୍। ମୋର୍ ଇ ଭ୍ଲଗ୍‌ର ସବୁନୁ ବ୍ରେକିଂ ନ୍ୟୁଜ୍ ଥିଲା ଯେ ଆମର୍ ତିନି ବୋହୁ ଇଟା ପାଏସ୍‌କେ ଯେନ୍ ବତରେ ପିଇ ଦେଇଥିଲେ ଯେ ନି କହନି। ଆସିଲା ପରେ ମୁଇଁ ଆମ ବାବୁକେ ଦେଖି ପଲେଇଥିଲି, ସେ ଯେନ୍ ବତରେ ହସି ହସି ଖେଲୁଥିଲା ଯେ ମତେ ବହୁତ ହି ବଢ଼ିଆ ହେଲା। ତ ଆପଣମାନେ ଇନୁ ଜାନି ପାରୁଥିବେ ପଟ୍ଟନାୟକ ଫ୍ୟାମିଲିର ଫଙ୍କସନ୍ ମାନେ କେତେ ଭଲ୍ ନି ହଉଥିବା। ସୋ ଗାଇସ୍, ଇନେ ମୁଇଁ ଭ୍ଲଗ୍‌କେ ଏଣ୍ଡ କରୁଛେଁ। ବାଏ ବାଏ, ନେକ୍ସଟ ଭ୍ଲଗ୍‌ରେ ଫେର୍ ଭେଟ୍ ପଡ଼ମା।